ଜୁହାର, ମୁଇଁ ରମେଶ, ତମକୁ ମାନକେ ସ୍ୱାଗତ କରୁଛେଁ ଆଜିର ଏକ ନୂଆ ଫ୍ରେଶ ବ୍ଲଗରେ। ତ ଏଟା ମୁଇଁ ଆଉ ଆମର ବାବୁ କରି ଭଏସ ଓଭର ଦଉଛୁଁ, ହେ କି ନି ବାବୁ? ହେଁ? ତ ସକାଲୁ ସକାଲୁ ଦେଖ, ଆଜ୍ ଆମର ନାସ୍ତାରେ କାଣା ବନିଛେ ଯେ। ତ ଏଟା ଦେଖିପାରୁଥିବ, ଆମର ବାବୁର ମାମା, ବେଲେ କିନି ମୋର୍ ମା, ହଁ, ତୋର୍ ମାମା ବୋ, ଛାନୁଛନ୍ ଏଟା। ଏଟା ପକଡ଼ି ଛାନୁଛୁଁ, ଗହମ ବରା, ତାର୍ ସାଙ୍ଗେ ଆମେ ଆଜକା ପକଡ଼ି, ଆଲୁ ବରା, ଗହମ ବରା ବନଉଛୁଁ ବୋଲେ ତ। ହେଲେ କାଁ କରବ, ଆମର ଆରବ ପୁରା ମୋର୍ ମୋବାଇଲକେ ଧରିକରି କିନି ପୁରା ସେନ୍ତା କରି ନଉଛେ। ତ କିଛି ଟାଇମ୍ ଗଲା ପରେ କିନି କଣ୍ଟାପଲିଆ ଏଟା ଆସିଥିଲେ ସାମାନ ଧରିକରି। ତ ଇମନକୁ ତ ଝୁମରା ନାଇଁ ହୋ ଆଖି, କାଁ କରବ କହ? ସକାଲର 5, 5:30 ନା ହେଇତାନ ପଲେଇ ଯାଇଥିବେ ନ। ଆମେ କିନି ଦୁକାନ ନା ଖୁଲି ତ ଇମାନେ ଆଗ ଆଜି ଆସିକରି ହାଜର। ତ ତାକର୍ନ କିଛି ସାମାନ ପତର ରଖଲୁ, ଆଉ ତାପରେ ତ ସାଙ୍ଗମାନେ, ସକାଲୁ ସକାଲୁ ତ ପାଗ୍ କିନି ପୁରା ନା କହନ ଯେନ୍ତା କରୁଛେ, ପାଏନ୍ କିନି ଇହାନେ ଫୁଟେ ଫୁଟେ ପକଉଥିଲା। ତ ଏଟା ଦେଖ, ଆମର ରଶ୍ମିକେ ଦେଖ, କେନ୍ତା ବନ୍ଢଉଛେ, ଏଟା ସବୁ ଚତରଉଛେ ବାରି ଆଡ଼େ ବୋଲେ ତ, ଚତରଉଛେ ବୋଲେ ବନ୍ଢା ଚତରା କରୁଛେ ବୋଲେ ତ। ଆଉ ସିଆଡ଼େ ରନ୍ଧା ବଢ଼ା ଆମରଟା ଚାଲଲାନ। ତ ଆଜ୍ କାଣା ରନ୍ଧା ବଢ଼ା ହଉଛେ ଯେ ଦେଖମା, ସ୍ପେସିଆଲ କାଣା ବନଉଛେ ଯେ, ହେ କି ନି? ତ ଇଆଡ଼େ ଦେଖ, ଏଟା ବନ୍ଢଉଛେ, ଦେଖ, ସବୁଟା ଚତରଉଛେ, ବନ୍ଢା ଚତରା କରୁଛେ। ସେ ହିନକେ ନେଇକରି ଗଲା ହେଁ? ନା, ନା, ହଁ, ତୋରାକେ ଏଟା ଦେଇନେ, ଆଉ ତାପରେ ଫେର୍ ଏଟା କେନ୍ତା କରି ନେବୁ? ତ ହେ ବନ୍ଢଉଛେ। ତ ଚାଲ, ସିଆଡ଼େ ଦୁକାନ ଦୁକାନିକେ ଆସବେ, ମୁଇଁ ତାହେଲେ ବସି ଆଡ଼େ ବାରି ଆଡ଼କେ ନା ଆସେ ନା। ତ ବ୍ଲଗରେ ଏନ୍ତା ଏନ୍ଜୟ କର, ଭଲ ଲାଗଲେ ଲାଇକ୍ କରବ, ସେୟାର କରବ, ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିନା। କାଣା? ମୁଇଁ ଟିକେ ଟିକେ ବନାସି ବୋ। ତ ଚାଲ, ଜଷ୍ଟ ୱେଟ୍। ଇଟା କିନି ଆମେ ପଲେଇ ଯାଇଥିଲୁ ଆଜକା କିନି ବୋରିଂ ଘିଚବାର୍ ଲାଗି। ଆମର ବୋରିଂର ହାଲତ ଦେଖ କେନ୍ ହିସାବରେ ହେଇଛେ ଯେ। 4-5 ଦିନ ଯେନ୍ ଲଗାତାର ବର୍ଷା ହେଲା କିନି, ସାଇଡ୍ ସାଇଡ୍ରେ ପୁରା ଖପଲେଇ କରି ସେନ୍ତା ହେଇଛେ। କେନ୍ତା ହେଇଥିବା ବୋଲି ଭାବୁଛୁଁ ବୋଲ ତ। ଇହାନ୍ ତ ଥୋଡ଼େ ବୋରିଂ ତ କୁଡ଼େଇ ନା ହେ। ଫେର୍ ଖରା ଖରି ଯେତେବେଲେ କରବା, ମାନେ ଖରା ମାସ ହେଲା ଯାଇକିରି ବୋଲ ତ, ଇହାଛିନି ଆଉ ତ ନା ହୁଏ ବର୍ଷା ସିଜନରେ। ତ ଖରା ମାସ ହେଲା ଦେଖମା, ଖାଲି ଇ ସିଜନଟା ଚଲି ଯାଉ ବୋଲଛୁଁ, ତାପରେ ଦେଖମା ଆଗକେ କାଣା ହଉଛେ ଯେ। ଉଠାମା। ଉଠାମା ବୋଲେ ଇନୁ ପାରମୁ କେ, ନାଇଁ ପାରମୁ ଆମେ, ତାକତ ନି କରିପାରମୁ କେ, ନାଇଁ ପାରମୁ। ନଲ୍ ନାଇଁ ପାରୁ। ନାଇଁ ପାରୁ, ତାକତ ନାଇଁ ପାରୁ, ପାଖ ନାଇଁ ହେଲା, ନାଇଁ ପାରୁ, ଏତ୍କି। ଏକଲା ମେ ଉଠୁଁ, ର, ମୁଇଁ ହାତ କେନ୍ ହିସାବରେ? ତ ସାଙ୍ଗମାନେ, ଚାଲ ବନାମା ଆଜକା ଅଣ୍ଡା ବାଲା ପନିର ତରକାରୀ, ମାନେ କି ପନିର ଟାଇପର ଗୁଟେ ଅଣ୍ଡା ତରକାରୀଟେ ବନାମା। ତ ଚାଲ ତମକୁ ମାନକୁ ଦେଖେଇ, ଦେଖ, ଆମର ସବୁ ଜିନିଷଟା ଆସିଗଲା ନା। ତ ଇଆଡ଼େ ଦେଖିନୁ, ଦେଖ, ଏଟା ଦେଖ, ସବୁ ଜିନିଷ ଅଛି, ମସଲା, ପିଆଜ କଟା ହେଇଛେ, ଅଣ୍ଡା, ଆଲୁ, ତାର ସାଙ୍ଗେ ଏଟା ଏତ୍କି ଜିନିଷ ଅଛେ, ଆଉ ବାକିଟା ତ ଆନମା ଆଉ ଦେମା। ତ ଦେଖ କେନ୍ ହିସାବରେ ମୁଇଁ ଲା, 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 ଲା। ହେ, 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 ହେ। ଆ, ହା, ହା, ହା। କୋଉ ଜନମରେ ଦେଇଥିଲି ବୋଧେ ତୁମକୁ ମୁଁ ନିମନ୍ତ୍ରଣ, ସେଥିପାଇଁ ତୁମେ ଏ ଜନମେ ହେଲ ମୋ ବଞ୍ଚିବାର କାରଣ। କୋଉ ଜନମରେ ପାଇଥିଲି ତୁମ ହୃଦୟର ନିମନ୍ତ୍ରଣ, ଏଇ ଜନମରେ ତୁମରି ନାଁରେ ମୋ ଜୀବନ ସମର୍ପଣ। ଦେଇ ମୁଁ ସାରିଛି ସିନ୍ଦୁରର ଉପହାର। ପାଇ ମୁଁ ସାରିଛି ବନ୍ଧୁତ୍ୱର ଅଧିକାର। ଜନମ ନେଇଛି ଖାଲି ତୁମ ପାଇଁ, ଜନମ ନେଇଛି। ସାଙ୍ଗମାନେ, ଇଆଡ଼େ ଦେଖ, ଏଟା କିନି 12 ପାଖି ହେଇଗଲାନ, କିନି ସକାଲୁ କବାର କରୁଛେ ଟିକେ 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 ଟିକେ, ମାନେ ଟିକେ ଟିକେ ଆଣା କରୁଛେ ହୋ, ହେଲେ କିନି ତାର କବାର ନା ସରବାର ବୋଲେ ତ। ବାସି ବୁସା ଖାଇବାନୁ ସେନେ ଖାଇଲା, ଇଆଡ଼େ ଲାଗି ପଡ଼ି ଯାଇଥିଲେ 12 ବଜେ ପରେ ଖାଇବା ସେ। ଏଟା ଦେଖ, କେନ୍ତା ରାପୁଛେ ଯେ। ସବନ୍ଟା ଗୁଟେ, ହଁ, ଥାଇ ତା ବଡ଼ ମ୍ୟାଟ୍ ମୁଟା। କାଣା ବାହାରୁଛେ? ଇଟା କାଣା? କେଞ୍ଚୁଆ। ଏନ୍ତା ଏତେ ଚାଷୀ ବେଲେ କିନି ଧାନ ଡୁଲି ମଙ୍ଗେ ଥିଲେ କିନି ଠିକ୍ ହେ। ମ୍ୟାଟ୍କେ ଉସାସ କରସି। ଆଉ ଇ ଆମର ଏଇ ଗଛଟା ଦେଖ, ତାଲ ପଦ୍ମ ଗଛଟା କେଭେ ନା ଫୁଟବା, ଶ୍ରାବଣ ମାସ ଫୁଟବା, ଏ କେନ୍ତା କି ଜିନିଷ୍। ମୁଇଁ ଦୁଇଥର ଆସି ସାରିଲିନ ସେ ବାରି ଆଡ଼କେ ହାତର ଲାଗି। ତ ଦେଖ, ଆମର ବାବୁ ବୁଲି ଯାଇଥିଲା ଆଜି। କାଣା ଉଡ଼େଇଛନ୍ ରେ ବାବୁ ଏଟା? ଏଁ? କାଣା ଉଡ଼େଇଛନ୍? ଏଁ? କାଁ ବୋଇଲେ ରେ? ଇଏ ଉନ୍ନା ଦେଇନିଛନ୍। କେ ଦେଇନିଛି ରେ? ଏଁ? ମାରେ, ଇହାନି ଫୋନ୍ କରିଥିଲେ, କଟି ଯାଉଛେ, ସେଟା ହେବାର୍ ନାଇଁ। ବାବୁ, ୟାର, କାଣା? ବଡ଼ ବଡ଼ଟା କି ସାନ ସାନଟା କି? ରେହରା କଥା ତୁଲୁ। ଧର ଗୋଟେ କାଣେ। ମୁଇଁ ଦେଖିଥିଲି ସେଦିନ ବନେଇଥିଲା। ସନସନିଆ ଶାଗ। ଯା, ଯା, ମାମା ନିକେ ଯା। ହଁ, ଯା। କେନ୍ ବୁଲି ଯିମା ବାବୁ, କେନ୍ ବୁଲି ଯିମା ରେ? ହାଁ? କେନ୍ ବୁଲି ଯିମା ଛୁଆ କେନ୍ କି? ଆସ୍ଥା ସାଙ୍ଗେ ଥିଲା, ଆସ୍ଥା ପଢ଼ି ନା ଯାଇ ଥିଲା ଏତ୍କି ବେଲେ ତା। ତାପରେ ରାସ୍ତା ହିଁ ନେଲା। ଭାତ ଖାଇବୁ ସ୍କୁଲରେ? ହାଁ? ତୁମର ମାନଙ୍କର ସାଙ୍ଗେ କିଛି କଥା ହେବାର ଥିଲା, ତ ସେଥିର୍ଲାଗି ଚାଲ ମାଜା ଉଠେଇ ନେମା, କାଟି କୁଟା କରି ଖାଏମା, ଆଉ ତୁମର ମାନଙ୍କର ସାଙ୍ଗେ କଥା ବି ନେମା ବୋଇଲି। ଯେନ୍ ଗଲା ଭିଡ଼ିଓ ମୁଇଁ ଛାଡ଼ିଥିଲି କିନି, ଯେନ୍ କହିଥିଲି କିନି, କୁକୁର ପଛକର ଭଲ୍ ହେ, ମନୁଷ୍ ଭଲ୍ ନୁହେଁ ସେ ବୋଲିକିରି, ତ ସେଟା କିଛି କମେଣ୍ଟ ଆସିଥିଲା, କହୁଥିଲେ ସବୁ ମନୁଷ୍ ସମାନ ନୁହେଁ ସେ ବୋଲିକିରି ବହୁତ ଲୋକ୍ କମେଣ୍ଟ କରିଥିଲେ। ତ ମୁଇଁ ବି ମାନୁଛେଁ ସବୁ ମନୁଷ୍ ସମାନ ନୁହେଁ ସେ। ମୁଇଁ ଯେନ୍ ଭିଡ଼ିଓରେ କହିଥିଲି କିନି, ସେ ମାନକୁ କହିଥିଲି, ଯେନ୍ ମନୁଷ୍ ମାନେ ଏନ୍ତା କାମ୍ ମାନେ କରୁଛନ୍, ସେମାନକୁ ମୁଇଁ କହିଥିଲି।